ଜୟ ମା ପନ୍ଦାପାଟ। ଆଜି ମୁଇଁ ଯାଇଥିଲି ତ ପନ୍ଦାପାଟ ମନ୍ଦିର ବୁଲବାର୍ ଲାଗି, ସେନ ଯାତ୍ରା ହଉଛେ। ତ କେନ୍ତା କାଣା ମା'ଙ୍କର ଦର୍ଶନ କର୍ମା ଆଉ ଚାଲୁନ୍ ଯିମା, ଦେଖମା। ଦେଖୁନ୍, ଇଟା ପନ୍ଦାପାଟ ମନ୍ଦିରର ମେନ୍ ଗେଟ୍, ମା'ଙ୍କର ମନ୍ଦିରକେ ଯିବାର୍ ଇଟା ମେନ୍ ଗେଟ୍। ଇଟା ବରଗଡ଼ରୁ ଆମେ ଯେତେବେଲେ ସମ୍ବଲପୁର ରୋଡ଼ରେ ଯାଉଛୁଁ, ବରାହଗୁଡ଼ା ଗାଁଟା ପଡ଼ବା, ଆଉ ସେ ଗାଁ ପାର୍ ହେଲା ପରେ ଇ ମନ୍ଦିରଟା ଆମର୍ ରାଇଟ୍ ସାଇଡ୍ ଆଡ଼େ ପଡ଼୍ସି, ବରଗଡ଼ରୁ ସମ୍ବଲପୁରକେ ଗଲା ବେଲେ। ଇଟା ମା'ଙ୍କର ମନ୍ଦିର। ମା'ଙ୍କର ମନ୍ଦିରକେ ପ୍ରବେଶ କରବାର୍ ଆଗରୁ ଚାରିଟା ଘୋଡ଼ା ଇନ ଅଛନ୍। ଦୁହି, ମାନେ ଭିତରକେ ପଶବାର୍ ମନ୍ଦିର ଗେଟ୍‌ରେ ଯୁଡ଼େ ଘୋଡ଼ା ଆଉ ବାହାରଲା ବେଲକେ ବି ଯୁଡ଼େ ଘୋଡ଼ା। ତ ଏଇଟା ମା'ଙ୍କ ମନ୍ଦିର, ମା'ଙ୍କ ଦର୍ଶନ ହେଲା। ଏଇଟା ଆମର ପୂଜକ ପୂଜା କରଛନ୍। ତ ଇ ଶାନ୍ତି ପରିବେଶ ବହୁତ ବଢ଼ିଆ ଲାଗ୍ସି ଜାଗାକେ ଆପଣ। ଆଉ ବରଗଡ଼େ ତ ସବ୍ ଜାନିଛନ୍, ବୁଲିଛନ୍। ବାକି ଯେନ୍‌ମାନେ ନା ଆସି ଥରେ ଆସବାର୍ କଥା ବି, ବହୁତ ବଢ଼ିଆ ଜାଗା ଏ। ଢେରି ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ଇ ଯେନ୍ ଆମର୍ ପର୍ଲାପାଟ ଯେନ୍ ଇ ପୂଜା ହଉଛେ ଆଜ୍ଞା, ଇଟା କେବରୁ ହଉଛେ ଆଉ ମାନେ କେନ୍ ଦିନ ହେସି, କେତେ ଦିନ ହେସି, ଇଥିର୍ ବାବଦରେ ଟିକେ କହେବେ କେଁ ଆଜ୍ଞା ଆପଣ? ଇଟା ଶୁଣନ୍ତୁ, ଇଟା ମୋର୍ ଅଜା, ତାର୍ ବାପ୍ ଅଜା ଠାନୁ କରି ଆଉଥିଲେ। ଇଟା ଦଶରା ମାସ ମହାଲୟାନୁ ପୂର୍ଣ୍ଣମୀରେ। ଆଜ୍ଞା। ଆରୁ ପ୍ରତି ମାସ ସଂକ୍ରାନ୍ତି ଗୁଟେ ଗୁଟେ କରାହଉଛେ। ହଁ, ହଁ। ଆରୁ ପୁଷ୍ ମାସ ଆମର୍ ପରିଜାମାନଙ୍କର ଗୁଟେ ଯାତ୍ରା ହେସି। ହଁ। ଶ୍ରାବଣ ମାସ ଗୁଟେ ଯାତ୍ରା ହେସି ପରିଜାମାନଙ୍କର। ହଁ। ଚୈତ ପୂର୍ଣ୍ଣମୀ ହେସି। ହଁ। ଆର୍ ଇଟା ପ୍ରତ୍ୟହ ବରଷକେ ଷୋଳ ପୂଜା ଆମର୍ ଇଟା ଚଲୁଛେ। ଆଚ୍ଛା, ଇହାଦେ ଦଶରା ମାସ ଗଲା ପରେ ଇହାଦେ ଇଟା କେନ୍ତା ହଉଛେ? ଦଶରା ମାସ ଗଲେ ବି ଆମର୍ ସବୁଦିନ ମା'ଙ୍କୁ ଫୁଲ ଚନ୍ଦନ ଦିଆ ହଉଛେ ଆର୍ ପୂଜା ପାଠ ହଉଛେ। ହଁ, ହଁ। ଆଉ ଇନ ଯେନ୍ ଯଜ୍ଞଟା ହଉଛେ? ଇଟା ଚଣ୍ଡୀ, ଇଟା 3 ଦିନ ଚଣ୍ଡୀ ପାଠ କରା ହେଇଛେ ଆର୍ ଆଜି ସମାପନ ହେବା। ଆଚ୍ଛା, ଇଟା କେତେ ଦିନ ହେସି ଆଜ୍ଞା ଇ ଯାତ୍ରାଟା ଆମର୍? ଯାତ୍ରାଟା ଆମର୍ ହାରାହାରି 3 ଦିନ ହେସି। ହଁ। ଆପଣ ଇନ କେତେ ଦିନ ହେଲା ପୂଜା କରୁଛନ୍? ମୁଇଁ ଇଟା ମୋର୍ ବାପା ଚାଲିଗଲେ କି ମୁଇଁ ଇଟା ମତେ ଫେର୍ 5 ବଛର ଖଣ୍ଡେ ହେଇଗଲାନ, ମୋର୍ ବାପା 5 ବଛର ଚାଲିଗଲେ। ହଁ, ହଁ। ଆଉ ତ ମୁଁ 5 ବଛରରୁ ଇଟା ପୂଜା କଲି। ଏଇଟା ରାତି କେତେବେଲେ ତକ୍ ଚାଲବା ପୂଜାଟା, ଯାତ୍ରାଟା? ହଁ, 9-10 ବଜେ ଯାକେ ଚାଲବା। ହଁ, ହଁ। ଏଟା କେତେ ଦିନ ହେବା ଟୋଟାଲ? କାଲକେ ପୂର୍ଣ୍ଣମୀ ସମାପନ ହେବା। କାଲ୍ ଆମର୍ କେନ୍ ବାର କି? କାଲକେ ବୁଧବାର। ବୁଧବାର ଦିନ ସମାପନ। ହଁ, 20 ତାରିଖ। ପୁରା ଯାତ୍ରା ହଉଛେ ଏଇଟା, ପୁରା ଲୋକ୍ ଆସୁଛନ୍ ସବୁ। ହଁ। ପୁରା ବହୁତ ବଢ଼ିଆ ହଉଛେ। ଏ ଲକଡାଉନକେ ଟିକେ କମି ଯାଇଛେ। ହଁ, ନିୟମ ଟିକେ ଟିକେ କରି କରି ଦେଖଲା ବେଲେ ଲୋକ୍ ଟିକେ କମି ଯାଇଛନ୍ ଆଉ। ହଁ, ହଁ। ହଁ, ହଁ। ଇନ ଆମେ ମାନେ ଦେଖବାର୍‌କେ ପାଉଛୁଁ ମା'ଙ୍କର ଚାରିଟା ଘୋଡ଼ା, ଦୁହି ଗେଟ୍‌ରେ ଦୁଇ ଦୁଇଟା ଘୋଡ଼ା ଜୁଗିଛନ୍। ତ ବହୁତ ସୁନ୍ଦର ଦେଖା ବି ଯାଉଛନ୍, ବହୁତ ସୁନ୍ଦର ସଜା ହେଇଛେ।